ହ୍ୟାଲୋ ଫ୍ରେଣ୍ଡସ୍, ଆଜି ଫିର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ମୁଇଁ ବନାବି ଅଣ୍ଡା ତରକାରୀ, ଆଉ ପୁରା ରେଷ୍ଟୁରାଣ୍ଟ ଷ୍ଟାଇଲରେ ବନାବି। ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ଭିଡିଓ ଭଲ୍ ଲାଗ୍ବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ଇନେ କଢ଼େଇରେ ରଖିଦେଇଛେଁ ତେଲ୍ ଗରମ ହେବା ଲାଗି। ସୋରଷ ତେଲ୍ ନେଇଛେଁ, ସୋରଷ ତେଲ୍ 4 ବଡ଼ ଚାମଚ ଅଛେ। ଇନେ ଦୁଇଟା ମିଡିୟମ୍ ସାଇଜର ପିଆଜକେ ଲମ୍ବା ସାଇଜରେ ମୁଇଁ କାଟି ଦେଇଛେଁ। ଆଉ କଞ୍ଚା ଲଙ୍କା ଅଛେ ତିନିଟା, 2 ଇଞ୍ଚର ଅଦା ଅଛେ, 15ରୁ 20ଟା କଲି ଲେସୁନ୍ ଅଛେ। ସବୁ ଗୋଟା ଗୋଟା ରଖିଛେଁ, ତାକେ ମୁଇଁ ତେଲରେ ଦେଇଦେବି। ତେଲକେ ଟିକେ ହାଲକା ଗରମ ହେବା ଲାଗି ଦେବେ, ତାର୍ ବାଦ ଆପଣ ଏଡ୍ କରିଦେବେ। ଆଉ ଭଲ୍ ଭାବେ ଟିକେ ଆପଣ ଭାଜିଦେବେ। ଟିକେ ହାଲକା କଲର୍ ଚେଞ୍ଜ ହେବା, ଆମେ ତାକେ ବାହାର କରିଦେମା। ଆପଣ ପିଆଜକେ ଲାଲ ହେବାର ଯାଏ ନି ଦେବେ, ଟିକେ ହାଲକା ଚେଞ୍ଜ ହେବା କଲର୍, ତାର୍ ବାଦ ଆପଣ ବାହାର କରବେ। ପୁରାପୁରି ନୂଆ ଷ୍ଟାଇଲରେ ମୁଇଁ ଆପଣକେ ବତଉଛେଁ। ଆଉ ଇନେ ପିଆଜ ବି ଆମର ଟିକେ କଲର୍ ଚେଞ୍ଜ ହେଲାନ, ଏବେ ଆମେ ତାକେ କାଢ଼ିଦେମା ଗୋଟେ ପ୍ଲେଟରେ। ତ ମୁଇଁ ଇଟା କାଢ଼ି ଦଉଛେଁ। ପୁରାପୁରି ନୂଆ ଷ୍ଟାଇଲର, ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ଆପଣ ଥଣ୍ଡା ମାସେ ଇଟାକେ ବନଉତ୍, ରୁଟି ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ବା। ଆଉ ଇଟା ମୁଇଁ ପ୍ଲେଟରେ ବାହାର କରିଦେଇଛେଁ। ଏବେ ତାକେ ଥଣ୍ଡା ହେବା ଲାଗି ସାଇଡରେ ରଖିଦେମା। ହାଲକା ଟିକେ ପ୍ଲେଟରେ ଟିକେ ଫେଲେଇ ଦେବେ, ତାକି ବହୁତ ଜଲ୍ଦି ଥଣ୍ଡା ହେଇଯିବା। ଆଉ ଇନେ ମୁଇଁ ଛଅଟା ଅଣ୍ଡାକେ ସିଝେଇ କରି ରଖିଦେଇଥିଲି, ଭଲ୍ ଭାବେ ସିଝି ଯାଇଛେ। ତାର୍ ଚୋପାକେ ମୁଇଁ ବାହାର କରିଦେଇଛେଁ। ଏବେ ଆମେ ତାର୍ ଉପରେ କଟ୍ ଲଗେଇଦେମା। ତ ମୁଇଁ ସିଧା ସିଧା କଟ୍ ଲଗଉଛେଁ। ଆପଣକେ ଆପଣଙ୍କର ସୁବିଧା ଅନୁସାରେ ଆପଣ କଟ୍ ଲଗେଇ ପାରବେ। ଏନ୍ତା ଯଦି କାଟବେ ହେଲେ ଦେଖବାର୍ ଲାଗି ସୁନ୍ଦର ଲାଗ୍ସି। ତ ମୁଇଁ ସିଧା ସିଧା ଗୋଟେ ସାଇଡ୍ ଆଡ଼େ ମୁଇଁ କାଟି ଦେଉଛେଁ। ତ ଦେଖିପାରୁଥିବେ କେନ୍ତା କଟ୍ ଲଗେଇଛେଁ, ସେଇ ହିସାବରେ ଆପଣ କାଟି ପାରବେ। ତ ଇ ଟାଇପର ମୁଇଁ ସବୁ ଅଣ୍ଡାର କଟ୍ ଲଗେଇଦେବି ଉପରେ। ତ ଇନେ ସବୁ ଅଣ୍ଡାର ଉପରେ କଟ୍ ଲଗେଇ ଦେଇଛେଁ। ଏବେ ଆମେ ତାକେ ଫ୍ରାଏ କରିଦେମା। ତ ଗୋଟେ ପ୍ୟାନ୍ଟେ ବସେଇ ଦେଇଛେଁ ଗ୍ୟାସରେ, ସେଥିରେ 2 ଚାମଚ ମୁଇଁ ସୋରଷ ତେଲ ଏଡ୍ କରିଛେଁ। ସୋରଷ ତେଲ ଭଲ୍ ଭାବେ ଗରମ ହେଲା ବାଦ ମୁଇଁ ଅଣ୍ଡା ଗୋଟେ ଗୋଟେ କରି ଇନେ ଏଡ୍ କରିଦେବି। ତ ଇନେ ସୋରଷ ତେଲ ଭଲ୍ ଭାବେ ଗରମ ହେଇଯାଇଛେ, ଇନେ ଅଣ୍ଡାକେ ମୁଇଁ ଏଡ୍ କରିଦେବି ଆଉ ଟିକେ ହାଲକା କଲର୍ ଆସବାର ଯାଏ ଆମେ ଅଣ୍ଡାକେ ଫ୍ରାଏ କର୍ମା। ତ ହାଲକା କଲର୍ ଆସଲା ବାଦ ଆମେ ହଲ୍ଦି ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଦେମା, ତାର ବହୁତ ବଢ଼ିଆ କଲର୍ ଆସବା। ତ ଇନେ ହାଲକା କଲର୍ ଆସିଯାଇଛେ, ଏବେ ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର ଏଡ୍ କରିଦେବି ଆଉ ହଲ୍ଦି। ଦୁଇ ପାଉଡରକେ ଆମେ ଦେଇକରି ଇନେ ଭଲ୍ ଭାବେ ଟିକେ ମିଶେଇ ଦେମା, ଆଉ ବହୁତ ବଢ଼ିଆ କଲର୍ ଆସବା, ଦେଖବାର୍ ଲାଗି ସୁନ୍ଦର ଲାଗ୍ବା। ଆଉ ଇନେ ଦେଖିପାରୁଥିବେ ତାର କଲର୍ ବହୁତ ବଢ଼ିଆ ଆସିଛେ। ଏବେ ଆମର ଇନେ ଅଣ୍ଡା ଫ୍ରାଏ ହେଇଯାଇଛେ। ଅଣ୍ଡା ଫ୍ରାଏ ହେଲା ବାଦ ଆମେ ସେଥିରେ କସ୍ତୁରୀ ମେଥି 1 ଚାମଚ ଇନେ ଏଡ୍ କରିଦେମା, ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ଅଣ୍ଡା ଫ୍ରାଏ ହେଇକରି ରେଡି ହେଇଯାଇଛେ, ମୁଇଁ ଗୋଟେ ପ୍ଲେଟରେ ବାହାର କରିଦେବି। ଇନେ ଅଣ୍ଡାର କଲର୍ ଦେଖିପାରୁଥିବେ କେତେ ସୁନ୍ଦର ଆସିଛେ, ବେଶୀ ଲାଲ ନି କରବେ। ଏବେ ଅଣ୍ଡାକେ ସାଇଡରେ କରିଦେମା, ମସଲାଟା ତିଆରି କର୍ମା। ତ ଇନେ ଗୋଟେ ଗ୍ରାଇଣ୍ଡର ଜାରଟେ ନେଇଛେଁ, ଆଉ ଯେନ୍ ପିଆଜ ଭାଜି କରି ରଖିଥିଲି ସେଟାକେ ଗ୍ରାଇଣ୍ଡର ଜାରରେ ଦେଇକରି ଆମେ ତାକେ ପିସି ଦେମା। ତ ମୁଇଁ ଜାରରେ ଦେଇ ଦେଇଛେଁ। ଏବେ ତାର ଉପରେ ଧନିଆ ପତର ଏଡ୍ କରି, ଧନିଆ ପତରର କ୍ୱାଣ୍ଟିଟି ଟିକେ ବଢ଼େଇ କରି ନେବେ। ତ ଇନେ ମୁଇଁ ଧନିଆ ପତରକେ ମଝିରୁ କଣ କରି କରି ଏଡ୍ କରି ଦଉଛେଁ। ଆଉ 2 ଚାମଚ ମୁଇଁ ଇନେ ପାନି ଏଡ୍ କରିଦେବି, ପାନି ଦେଇକରି ଇନେ ପିସି ଦେମା। ତ ଇନେ ମୁଇଁ ପିସି କରି ଆନି ଆଇଛେଁ। ମସଲାକେ ଏବେ ଗୋଟେ ଗିନାରେ ବାହାର କରିଦେବି ଆଉ ସେଇ ମସଲା ଜାରରେ ଆମେ ଟମାଟରକେ ପିସି ଦେମା। ତ ଇନେ ମୁଇଁ ଗୋଟେ ଟମାଟର ନେଇଛେଁ, ମଝିରୁ ଫାଲ କରିଦେଇଛେଁ। ଆଉ ଏବେ ମୁଇଁ ପିସି କରି ଆନି ଆଇଛେଁ। ଏବେ ଆମେ ତରକାରୀ ବନାବା ଷ୍ଟାର୍ଟ କର୍ମା। ତ ସେଇ ତେଲେ ଯେନ୍ଥିରେ ଆମେ ପିଆଜ ଭାଜିଥିଲା, ସେଥିରେ ମୁଇଁ ଜିରା 1 ଚାମଚ, ଦୁଇଟା ଇଲାଚି, ଖଣ୍ଡେ ଡାଲଚିନି, ଚାରିଟା ଗୋଲମରିଚ ଆଉ ଦୁଇଟା ଲବଙ୍ଗ ଦେଇକରି ଆମେ ଭଲ୍ ଭାବେ ଭାଜିଦେମା। ସେଥିରେ ଦେଇଦେମା ଗୋଟେ ତେଜପତର। ଏବେ ଆମେ ଭଲ୍ ଭାବେ ଟିକେ ଚଟକବାର୍ ଲାଗି ଦେମା। ତ ଇନେ ଫୁଟି ଯାଇଛେ ସବୁ। ଏବେ ଆମେ ଯେନ୍ ପିସି କରି ରଖିଥିଲା ମସଲାଟାକେ ଇନେ ଏଡ୍ କରିଦେମା। ଧନିଆ ପତରର କ୍ୱାଣ୍ଟିଟି ଯଦି ଆପଣ ବଢ଼େଇ କରି ନେବେ ହେଲେ ଆମର୍ ତରକାରୀର କଲର୍ ଟିକେ ହାଲକା ଗ୍ରୀନ୍ ଆସବା ଆଉ ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି, ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି। ଏବେ ମସଲାକେ ଦେଇକରି ଆମେ ଭଲ୍ ଭାବେ ଟିକେ ଭାଜିଦେମା, କଷିଦେମା। ତ ଯେତେବେଲେ ଇ ମସଲାଟା କଷି ହେଇଯିବା, ଟିକେ ହାଲକା କଷି ହେବା, 2ରୁ 3 ମିନିଟ୍ ଆପଣ କଷିଦେବେ, ତାର୍ ବାଦ ଆପଣ ଟମାଟରକେ ଏଡ୍ କରବେ। ତ ଇନେ ଦେଖିପାରୁଥିବେ ମସଲା ଆମର ଭଲ୍ ଭାବେ କଷି ହେଇଯାଇଛେ। ଏବେ ଆମେ ଯେନ୍ ଟମାଟର ପିସି କରି ରଖିଥିଲା, ସେ ଟମାଟରଟାକେ ଇନେ ଏଡ୍ କରିଦେମା। ଆଉ ମସଲାକେ ଆମେ ଭଲ୍ ଭାବେ ଟିକେ କଷିଦେମା 4ରୁ 5 ମିନିଟ୍। ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଇନେ ଦେଖିପାରୁଥିବେ ମସଲା ଆମର ବହୁତ ବଢ଼ିଆ କରି କଷି ହଉଛି। ମସଲାକେ କଷଲା ବେଲେ ଆପଣ ଗ୍ୟାସର ଆଁଚଟାକେ ମିଡିୟମ ରଖିଥିବେ, ହାଇ ଫ୍ଲେମରେ କେବେ ବି ମସଲାଟାକେ ନି କଷବେ, ନହେଲେ ମସଲା ଆମର ଜଲି ଯିବା ଆଉ ଟେଷ୍ଟ ବି ଭଲ୍ ନି ଆସେ। ଏବେ ମସଲା କଷଲା ହେଲା ବାଦ ମୁଇଁ ସେଥିରେ ଦେଇଦେବି ଅଧା ଚାମଚ ମୁଇଁ ହଳଦୀ ପାଉଡର, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଆଉ ଧନିଆ ପାଉଡର ଅଧା ଚାମଚ। ସବୁ ପାଉଡର ମସଲାକେ ଦେଇକରି ଆମେ 2 ମିନିଟ୍ ଭଲ୍ ଭାବେ ଭାଜିଦେମା, କଷିଦେମା। ମସଲାକେ ଆପଣ ଯେତେ ବଢ଼ିଆ କରି କଷବେ, ଆମର୍ ତରକାରୀ ବହୁତ ବଢ଼ିଆ ଲାଗ୍ବା। ତ ଇନେ ଦେଖିପାରୁଥିବେ, ଆମର୍ ମସଲା ବି ଭଲ୍ ଭାବେ କଷି ହେଇଗଲାନ। ତାକେ ଆଉ 1ରୁ 2 ମିନିଟ୍ ଆମେ ପକାମା। ଏବେ ଲାଷ୍ଟ ମୁଇଁ ଦେଇଦେବି ଦହି। ଦହି 1 କପ୍ ଅଛି। ଆଉ ଦେଖିପାରୁଥିବେ, ମସଲାରୁ ଆମର୍ ତେଲ୍ ବି ଛାଡ଼ି ବସଲାନ। ଏବେ ଆମେ ଦହିକେ ଦେଇକରି ଭଲ୍ ଭାବେ ଟିକେ କଷିଦେମା। ଯେତେବେଲେ ଦହିକେ ଆଡ୍ କରବେ, ଆପଣ ଗ୍ୟାସର ଆଞ୍ଚଟାକେ ଲୋ ରଖିଦେବେ, ୟା ତ ଆପଣ ବନ୍ଦ ବି କରିପାରବେ। ତ ଇନେ ଦହିକେ ଦେଇକରି ମୁଇଁ ଭଲ୍ ଭାବେ ଟିକେ କଷି ଦଉଛେ। ଆଉ ଲାଷ୍ଟ ମୁଇଁ ଦେଇଦେବି ଯେନ୍ ଦହି ବାହାର କରିଥିଲି ଯେନ୍ କପ୍ରେ, ସେଥିରେ ମୁଇଁ 1 କପ୍ ମୁଇଁ ପାଣି ଆଡ୍ କରିଥିଲି। ପାଣି ଦେଇକରି ଇନେ ଭଲ୍ ଭାବେ କଷିଦେମା ଆମର୍ ମସଲାକେ। ଏବେ ଆମେ ମସଲାଟାକେ କଷିଦେମା, ଯେତେବେଲେ ଯେ ମସଲାରୁ ତାର୍ ତେଲ୍କେ ନି ଛାଡ଼ିଛେ। ଆଉ ଇନେ ଦେଖିପାରୁଥିବେ, ଆମର୍ ମସଲା ବି ଭଲ୍ ଭାବେ କଷି ହେଇଯାଇଛେ। ଏବେ ଆମେ ଯେନ୍ ଫ୍ରାଏ କରି କରି ରଖିଥିଲା ଅଣ୍ଡାଟା, ସେଟାକେ ଇନେ ଆଡ୍ କରିଦେମା। ଆଉ ମସଲା ସାଙ୍ଗେ ଅଣ୍ଡାକେ ଟିକେ ଭଲ୍ ଭାବେ ଟିକେ କଷମା। ଇନେ ଅଣ୍ଡାକେ କଷବାର 5 ମିନିଟ୍ ହେଇଗଲାନ। ଏବେ ଆମେ ସେଥିରେ ପାନି ଦେଇଦେମା। ଆପଣ ପାନିକେ ଗରମ ପାନି ହିଁ ନେବେ, ବଢ଼ିଆ ଲାଗ୍ବା। ତ ଇନେ 1 ଗ୍ଲାସ୍ ମୁଇଁ ପାନି ଦେଇକରି ଭଲ୍ ଭାବେ ମିକ୍ସ କରିଦେବି ମସଲା ସାଙ୍ଗେ। ଆପଣ ଇନେ ଚାହିଁବେ ବେଲେ ଆପଣ ପାନିର କ୍ୱାଣ୍ଟିଟି ବଢ଼େଇ ପାରବେ। ଇନେ ଭଲ୍ ଭାବେ ମିଶେଇ ଦେଇଛେଁ। ଏବେ ଲାଷ୍ଟରେ ମୁଇଁ ଆଡ୍ କରିଦେବି ଗରମ ମସଲା ପାଉଡର 1 ଚାମଚ। ତ ଇନେ 1 ଚାମଚ ମୁଇଁ ଗରମ ମସଲା ଦେଇକରି ଭଲ୍ ଭାବେ ମିକ୍ସ କରିଦେବି। ଇନେ ଭଲ୍ ଭାବେ ମୁଇଁ ଅଣ୍ଡାଟାକେ ମିକ୍ସ କରିଦେଇଛେଁ। ଏବେ ଲାଷ୍ଟରେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ ଭଲ୍ ଭାବେ ଗୋଲେଇ ଦେବି। ଗୋଲେଇ ସାରଲା ବାଦ ଆମେ କଭର କରିଦେମା। କଭର କରି କରି ଆମେ ତାକେ 5ରୁ 10 ମିନିଟ୍ ତାକେ ଫୁଟବାର ଲାଗି ଛାଡ଼ିଦେମା। ଇନେ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଆମେ ଉପରେ ଧନିଆ ପତରକେ ଆଡ୍ କରିଦେମା। ଆଉ ଇନେ ଦେଖିପାରୁଥିବେ, ଆମର ଅଣ୍ଡା ତରକାରୀର କଲର ବି ବହୁତ ବଢ଼ିଆ ଆସିଛେ। ତାକେ ବି ଆମେ ଛାଡ଼ିଦେମା 5ରୁ 10 ମିନିଟ୍ ଫୁଟବାର ଲାଗି। ଆଉ ଇନେ ମୁଇଁ ଟିକେ ଭଲ୍ ଭାବେ ଟିକେ ଲାଷ୍ଟରେ ଗୋଲେଇ ଦେବି ଆଉ ତାକେ କଭର କରିଦେବି। ତ ଇନେ ମୁଇଁ ଗୋଲେଇ ଦେଇଛେଁ, ଏବେ ମୁଇଁ ତାକେ କଭର କରିଦେବି। ଆଉ ଇନେ 5 ମିନିଟ୍ ହେଇଯାଇଛେ। ମୁଇଁ 5 ମିନିଟ୍ ଫୁଟବାର ଲାଗି ଛାଡ଼ିଥିଲି, କାଏଁଯେ କି ମୁଇଁ ପାନିକେ କମ୍ ରଖିଥିଲି। ଯଦି ଆପଣ ବେଶୀ ପାନି ନେଇଥିବେ, ତ ଆପଣ 10 ମିନିଟ୍ ଫୁଟବାର ଲାଗି ଛାଡ଼ିଦେବେ। ଆଉ ଇନେ ଆପଣ ଦେଖିପାରୁଥିବେ, ଯେନ୍ ଆମେ କଟିଂ କରିଥିଲା ଉପର ପାର୍ଟଟା, ସେଟା ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି ଆଉ ଖାଇବାର୍ ଲାଗି ବି ବହୁତ ମଜା ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ଆମର ଅଣ୍ଡା ତରକାରୀ ପୁରାପୁରି ରେଡି ହେଇଯାଇଛେ। ଆଉ ତାର କଲର ଦେଖିପାରୁଥିବେ, ପୁରା ବହୁତ ବଢ଼ିଆ ଆସିଛେ। ଆପଣକେ ମୁଇଁ ଯେନ୍ ପ୍ରୋସେସରେ ଆପଣକେ ବତାଲି ଅଣ୍ଡା ତରକାରୀ, ଆପଣ ସେଇ ପ୍ରୋସେସରେ କରବେ ନା, ବହୁତ ଟେଷ୍ଟି ଲାଗ୍ସି। ତ ଥରେ ଜରୁର ଟ୍ରାଏ କରବେ। ଆଉ ଭଲ୍ ଲାଗ୍ବା ବେଲେ ମତେ କମେଣ୍ଟରେ ଜରୁର ସେୟାର କରବେ। ତ ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେଇଛେଁ। ଆଉ ଆପଣକେ ମୁଇଁ ଦେଖଉଛେଁ ଆମର ଅଣ୍ଡା ତରକାରୀ। ତ ଆପଣ ବି ଥରେ ଟ୍ରାଏ କରବେ ଇ ଟାଇପ୍‌ର ଆପଣ ଅଣ୍ଡା ତରକାରୀ, ଆଉ ମତେ କମେଣ୍ଟରେ ଜରୁର ସେୟାର କରବେ। ତ ଏବେ ଆମର ଅଣ୍ଡା ତରକାରୀ ସରିଯାଇଛେ। ଆଶା କରୁଛେଁ ଆପଣକେ ଆଜିର ଅଣ୍ଡା ତରକାରୀ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗିଥିବା ହେଲେ ଭିଡ଼ିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡ଼ିଓ ସାଙ୍ଗେ। ରହିଲି, ବାଏ ବାଏ।